ହ୍ୟାଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବହୁତ ବଢ଼ିଆ ଅଛେଁ। ଆଉ ଆଜିର ବ୍ଲଗରେ ମୁଇଁ ଦେଖାମି ମାଛର ଭଜା, ଗୁଟା ମାଛ ଭଜା। ଇଟା ମାଛ ଗୋଲ ଗୋଲଟା ଏ, ଛୋଟ ଛୋଟ, ଯେନ୍ଟା କି ରୋହି ମାଛ। ତ ଇଟା ଆଣିଥିଲେ, ତ ଇଟାକେ ମୁଇଁ ଫ୍ରାଏ କରମି। ତ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ଆର୍ ଭିଡିଓ ମାନେ କେନ୍ତା ଲାଗୁଛେ ଯେ କହବେ, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଆର୍ ନୂଆ ଯଦି ମୋର୍ ଚ୍ୟାନେଲକେ ଆସିଥିବେ ବୋଇଲେ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ତ ଭିଡିଓକେ ଷ୍ଟାର୍ଟ କର୍ମା। ପହଲା ଇ ମାଛକେ ମୁଇଁ ମେରିନେଟ୍ କରିଦେମି। ତ ଇଟା ମାଛ ନେଲି, ଭୁଇଁଥି ରଖିଦେଇଥିସି ମା। ତ ମସଲାରେ ମୁଇଁ ନେଇଛେଁ, ଇଟା ଲୁଣ ନେଇଛେଁ, ଜରିଆ ଧନିଆ ଗୁଣ୍ଡ ନେଇଛେଁ, ଗରମ ମସଲା ଟିକେ ନେଇଛେଁ, ମିର୍ଚା ଗୁଣ୍ଡ ନେଇଛେଁ, ହଲ୍ଦି ନେଇଛେଁ। ତ ଇଟା ସବୁକେ ମୁଇଁ ପହଲା ଦେଇଦେମି। ନୁନ୍‌କେ ଦେଇଦେମି, ଜିରା, ଧନିଆ ଗୁଣ୍ଡ ଆର୍ ସବୁ ଇ ମସଲା ମାନକେ ବି ଦେଇଦେମି। ଆଉ ଇଟା ମୁଇଁ ନେଇଛେଁ କର୍ନଫ୍ଲୋର ପାଉଡର, ତ କର୍ନଫ୍ଲୋର ପାଉଡର ଦେଇଦେମି। ଆଉ ଟିକେ ବାକି ତେଲ୍ ଦେମି। ସୋରଷୋ ତେଲ୍ ଟିକେ ଦେମି। ଆଉ ଇନ ଅଦା ଲେସୁନ। ହାତ ଧୁଇଲି ତ। ନାଇଁ, ଲଟକାବାର। ଆରେ ଇନ ଦେମି ଅଦା ଲେସୁନ ପେଷ୍ଟ। ତ 1 ଚାମଚ, 2 ଚାମଚ। ଛୋଟ ଚାମଚରେ ମୁଇଁ ଇଟା ଅଦା ଲେସୁନ ପେଷ୍ଟ ଦେଇଛେଁ। ଆଉ ଇ ଟମାଟୋ ଗୁଟେକେ ପୁରା ଛୋଟ କରି ଚିଟକି ଦେମି। ଆଉ ଏଟାକେ ଭଲସେ ମେରିନେଟ୍ କରିଦେମି ମାଛକେ ପୁରା ଭଲସେ, ଯେନ୍ତା କି ଏଟା ସବୁ ଲାଗବା, ସବୁନ ମସଲା। ଏଟା ସବୁ ପୁରା ଭଲସେ ମେରିନେଟ୍ କରିଦେମି ଆଉ ଟିକେ ଟାଇମ୍ ବାକି ରଖିଦେମି। ଭିତରେ ବି ଟିକେ ଭରିଦେମି ମସଲା, ଯେନ୍ତା କି ସଫା କଲା ବେଲେ ତାର ଭିତରେ କଣା କରାହେଇଛେ, ତ ସବୁ ମସଲାର ଭିତରେ ବି ପୁରା ଭରିଦେମି ବେଲେ ହେତାର ଫ୍ଲେଭର ଭଲ୍ ଲାଗ୍ବା। ହାତ ଦେଇଛେ। ଭିତରେ ବି ଭରି ଦେଇଛେଁ, ତାର ଉପରେ ଫେର୍ ଲଗେଇଦେମି। ସବୁ ମାଛର ହେନ୍ତା ଭିତରେ ଭରିଦେମି ମସଲା। ଏକ୍ଚୁଆଲି ଏଟାକେ ଗରମ ସିଝେଇକିନା କଲେ ବି ହେସି। ସିଝେଇକିନା ବେଲେ, ଏଥିରେ ପହେଲା ଟମାଟୋ ଏନ୍ତା ମସଲା ଗୁଣ୍ଡ ମାନେ ଦେଇକିନା ଭାପ୍ ଦେଇଦେସନ୍, ଆର୍ ତାପରେ ବି ଫ୍ରାଏ କଲେ ହେସି ଯେ ମୁଇଁ ଗୁଟା ଗୁଟା ଏନ୍ତା କରସି ଭାବୁଛେଁ। ମା ହେନ୍ତା କିନା କରିଛେ ଯେ ମତେ ଗୁଟା କେତେଟା ପସନ୍ଦ ଲାଗଲା, ତ ମୁଇଁ ଏଟା ଗୁଟା ମାଛ କରମି ଭାବଲି। ତ ମାଛକେ ମୁଇଁ ମେରିନେଟ୍ କରି କରି ରଖିଦେଇଛେଁ, ଏଟାକେ ଟିକେ ଟାଇମ୍ ରଖମି। ସେତ୍କି ଟାଇମ୍‌ରେ ଆମେ କଢ଼େଇକେ ଗରମ କର୍ମା ତେଲ୍ ଦେଇକିନା। ଆମେ ତେଲ୍ ଗରମ କର୍ମା। ତେଲ୍ ଗରମ ହେବାର୍ ତକ୍ ଇଟା ବି ଆଉ ଟିକେ ଟାଇମ୍ ମେରିନେଟ୍ ହେଇଯିବା। ତ ମୁଇଁ ପୁରା ତେଲ୍ ଗରମ କରିଦେଇଛେଁ। ତେଲ୍ ପୁରା ଯେତେ ଗରମ ହେଲେ ହେତ୍କି ଭଲ୍। ତ ଏବେ ମାଛ ମାନକେ ଛାନମା। ମୁଇଁ ଟିକେ ଟିକେ ମସଲା ଫେର୍ ବି ଦେଇ ଦଉଛେଁ। ଗୋଟା ମାଛକୁ ଭାଜି ଦେମା। ସଜି କରି ରଖବ। ସଜି କରି। ତିନିଟା ନା ଧରବ। ଚାରିଟା ତ, ଆଉ ଦୁଇଟା ଫେର୍ କର୍ମା। ମସଲା ମାନେ ଟିକେ ମସଲା ନାଇଁ, ଯେତେ କ୍ରିସ୍ପି ହେଲେ ଏତେ ଭଲ। ତ ଏଇଟା ଭଲସେ ଫ୍ରାଏ ହେବା ଲାଗି ଦେମା। କ୍ଲିୟର ହେଲା ଏଇଟା। ଟିକେ ବ୍ଲର୍ ହେଇଥିଲା। ତ ମୁଇଁ ତେଲକେ ସବୁଆଡ଼େ ଟିକେ ଫੈଲେଇ ଦେମି, ଦେଖୁନ୍, ପୁରା ହଲୁଛେ, ଟୋଟାଲି ବି ନି ଲାଗି। ମସ୍ତ ହଲୁଛେ। ତେଲକେ ସବୁଆଡ଼େ ଟିକେ ହଲେଇ ଦେମି, ଆଉ ତାପରେ ଏଟାକେ ଉଲ୍ଟେଇ ଦେମି। ଉଲ୍ଟେଇବା। ମଝି ପଟ କରିଦେ। ତ ଏଟାକେ ଫେର୍ ଭଲସେ କମ୍ ଇଏରେ ଆଞ୍ଚରେ ଫ୍ରାଏ ହେବା ଲାଗି ଦେମି। ତ ଗୁଟେ ସାଇଡ୍ ହେଇଗଲାନ, ଆର୍ ଗୁଟେ ସାଇଡ୍ ହଉଛେ। ଆଉ ଇଟାକେ ବି ମାଛ ଫ୍ରାଏ କରାହେଇଛେ, କିନ୍ତୁ ଇଟାକେ ନା ଦହି ଟିକେ ଦେଇକିନା ଫାର୍ଷ୍ଟ ଷ୍ଟିମ୍ କରାହେଇଛେ, ତାପରେ ଇଟାକେ ତେଲରେ ଫ୍ରାଏ କରାହେଇଛେ। ଆଉ ଇଟାକେ ଯେ ଡାଇରେକ୍ଟ ମ୍ୟାରିନେଟ୍ କରିକିନା ଫ୍ରାଏ କରାହେଇଛେ। ତ ଇଟା ସବୁ ରେଡି ହେଲାନ, ଏବେ ବାହାରକେ ବାହାର କରିଦେମା। ଭିତର ତକ ଭିଡ଼ିଥିବା କି ନାଇଁ ଯେ ଟିକେ ତେଲ ଦେସି। ସବୁଠୁ ଲାଷ୍ଟରେ କଢ଼େଇରେ ଦେଇଥିମି ଯେ ସିଝୁଥିବା, ନାଇଁ କେଁ, ଗରମ କରି। ଆର୍ ଅଛି ବାକିଟା ଯେନ୍ଟା, ଏତ୍କି ତେଲରେ ହେଇଯିବା। ବାକି ମାଛ ମାନଙ୍କୁ ବି ଫ୍ରାଏ କରିଦେବା। ବନ୍ଦ କରିଦେବା। ତ ଆମର ଗୁଠା ମାଛ ଭଜା ରେଡି ହେଇଗଲା। ଦେଖୁନ୍, ପୁରା କ୍ରିସ୍ପି ବି ହେଇଛେ, ବଢ଼ିଆ। ଆଜିର ଭିଡିଓ କେନ୍ତା ଲାଗଲା ଯେ କହବେ, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍ କେ ବଜେଇ ଦେବେ, ଯେତେବେଲେ ମୁଁ ଭିଡିଓ ଛାଡ଼ମି ଆପଣ ମାନକେ ନୋଟିଫିକେସନ ପଲେଇ ଯିବା। Thanks for watching. Bye.